ଇଟା ଆମେ ଯାଉଛୁଁ ଚାର୍ ଖାଇବାର୍ ଲାଗି। ମୁଇଁ ଏବେ ଆମର୍ ଗାଁରେ ଅଛେଁ, ଆଉ ଗାଁକେ ଆସିଛେଁ ବେଲେ ମତେ ଗାଁରେ ଚାର୍ ଖାଇବାର୍କେ ମନ୍ ଲାଗଲା ବେଲେ ମୁଇଁ ଚାର୍ ଖାଇ ଆଇଛେଁ। ଏଇମାନେ ମତେ ଚାର୍ ଖୁଆବାର୍ ଲାଗି ନଉଛନ୍। ଏଇଟା ମାନେ ଯାଉଛନ୍, ମତେ ଚାର୍ ଗଛ୍ ନେଇକି ଯାଉଛନ୍। ମୁଇଁ କାଣା କାଣା କହୁଛେଁ ମୁଇଁ ନିଜେ ବି ନାଇଁ ଜାନି ପାରବାର୍। କାଇଁ ଯିବି ଚାର୍ ଗଛ୍? ଚଲେ ଚଲେ ମତେ ହେତେ ଦୂର ଆନଲ, ଦେଖ ତ କେତେ ଦୂର ମୁଇଁ ଚାଲି ଚାଲି ଆଇଲି ନ ପୁରା। କାଇଁ ଚାର୍ ଗଛ୍? ଏ ଚାର୍ ଗଛ୍ ଯାଇ ବାକି ଚାର୍ କାଇଛି ନାଇଁ ହେବାର୍। କାକା ନମସ୍କାର। ହେଟା ମୋର୍ କାକା ଯାଉଛନ୍। ଏ, ଏଇଟା ସୁଖା ସୁଖୀ ଡେଟି ଗଛ୍ ଗୁଟେ ଆନିକିରି ଚାର୍ ଗଛ୍ ମାନେ ମତେ କହୁଛନ୍, ଠକେଇ ଦେଖୁଥିବ, ଏଇଟାର ବୁଦ୍ଧିଆ ସବୁ। ଏଇଟା ଚାର୍ ଗଛ୍ ନୁହେଁ, ସେମାନେ ଠକୁଛନ୍ ଚାର୍ ଗଛ୍ actually। No, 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 no. Show ଏଇଟା ଚାର୍ ଗଛ୍ ମାନେ, ବାକି ଚାର୍ ନାଇଁ ହେଇ, ଏତେ ଦୁଃଖର କଥା ହେ। ମତେ ଚାର୍ ଖାଇବାର୍କେ ବହୁତ ମନ କରୁଥିଲା, ଲେକିନ୍ ଚାର୍ ମୁଇଁ ଖାଇ ନାଇଁ ପାରବାର୍। ଚାର୍ ମତେ ନାଇଁ ଖୁଆଲା, ପପୁ ଠକିଦେଲା। ଦାଁତକେ ଦେଖେଇ ଦଉଛେ। ଏଇଟା କେତେ ଟେଙ୍ଗେ, ଟେଙ୍ଗେ ଦେଖ, ଟେଙ୍ଗେ। ଟେଙ୍ଗେ ଲାଗେ ପୁରା ଦିଖସି ହେ। ଟେଙ୍ଗେର ହମସକଲ ହେନ୍ତା କରସି ବି। ଟୁପି ଗୁଟେ ଯଦି ପିନ୍ଧିଦେଲା ନା, ଯଦି ନାଡ଼ି ଟେଙ୍ଗେ ଲାଗେ ଦିଖସି। ଆଉ ଏତେ ଚାର୍ ଗୁଠେ ବି ନାଇନ, ମତେ ବହୁତ ଖରାପ ଲାଗୁଛି ସେଥିଲାଗି। ତ ଆମେ ଯାଉଛୁ ଏଇଟା ମରାପତ୍ରାକେ ବୁଲି, ବୁଲି ବୁଲା କରି ପଲେଇ ଆସମୁ, ହେନକି ଯାଉଛୁ, ହେନର ଭିଉ ମାନେ ଆପଣମାନଙ୍କୁ ମୁଇଁ ଦେଖାମି। ଏଠି ଦେଖିପାରୁଥିବେ ଆମର ଜଙ୍ଗଲ ଗାଁ ଏ। ସବୁଆଡ଼େ ଖାଲି ଜଙ୍ଗଲ, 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 ଖାଲି ଗଛ ଗୁଟା ପାଇବ ଆମର ଗାଁକେ ଦେଖିଲେ, ଆଉ କିଛି ମୁନୁଷ ଗୁଟେ ବି ନାଇଁ ପାଅ। ଦେଖିପାରୁଥିବ ପୁରା ଏତେ ଛିନା ରାସ୍ତା। ଆଉ ଗାଁକେ ଆଇଲେ ନା ମତେ ବହୁତ ବୋର ଲାଗ୍ସି। କ୍ୟା ହେଲା? ଆଉ ଏନୁ ପିଲା ଗୁଟେ ଅଛନ୍, ଆମକୁ ଖାଲି ଦେଖୁଛେ ବେଲେ ସେଥିଲାଗି ମାନେ କହୁଛନ୍। ଦେଖୁନ୍, ଆମେ ତ ଦେଖେଇବାର ଲାଗି ଆଇଛୁ, ଦେଖେଇ ବେଲେ କାଣା ହେଇଯିବା, ଦେଖୁନ୍ ମାନେ। ଟେଙ୍ଗେ ଟେଙ୍ଗେ ଦେଖୁନ୍। ଟେଙ୍ଗେ ଟେଙ୍ଗେ। ଆଉ ଟିକେ, ଆଉ ଟିକେ। ଫେର୍ ଆମେ ପଲେଇ ଆସ୍ଲୁ ମରହାପତ୍ରା ନିକି। ଇଟା ଦେଖଉଛେଁ ଆପଣମାନଙ୍କୁ ମୁଇଁ ଖଜୁର୍। ଏଥିରେ ଖଜୁର୍ ରସ୍ ବି ପିଇସନ୍, ମିଠା ମିଠା ଲାଗ୍ସି ବଲସନ୍, ମୁଇଁ ତ ନାଇଁ ଜାନି। ତାପରେ ଆମେ ଗୁପଚୁପ୍ ଖାଇଲୁ ଇଟା, ଆଉ ଇଟା ଫଟୋ ଉଠେଇଦେଲୁ, ଛାଡ଼ିଦେଲୁ। ତାପରେ ଦେଖିପାରୁଥିବେ ମୁଇଁ କେତେ ଷ୍ଟାଇଲରେ ଗୁପଚୁପ୍ ଖାଉଛେଁ। ଓ, ବହୁତ ଟେଷ୍ଟି ଥିଲା, ଏକ ନମ୍ବର ଥିଲା, ବହୁତ ବଢ଼ିଆ ଲାଗଲା। ଆପଣମାନେ ବି କିଏ ଯଦି ମରହାପତ୍ରାର ଦେଖୁଛନ୍ ମୋର୍ ଭିଡ଼ିଓ ବୋଲେ ଦେଖୁନ୍ ଆଉ ଖାଉନ୍ ଟିକେ ପକଉନ୍। ଖାଇ ସାରିଲୁ, ଚିକେନ୍ ନେଇଛୁ ଆଉ କାଣା ହେଲା କି? ସେ ଅଟା ବରା, ଗୁପଚୁପ୍ ଖାଇଲୁ, ସେ ଅଟା ବରା ଘିନିକିରି ନେଉଛୁ ବୋଲ୍ଡର। ହେଟା ମୋର୍ ମୁନୁ ବାପା ଖାଇବା, ସେଥିଲାଗି ନେଇକିରି ଯାଉଛୁ। ଘରେ ଫେର୍ ଆମେ ବି ଖାଇମୁ, ଆମର ଲାଗି ବି ନେଇକିରି ଯାଉଛୁ। ଏଇଟା ଦେଖିଥିବେ ଟେଙ୍ଗେ ଟେଙ୍ଗେ ଆଉ ସାଡ଼େ ଲଭଲି। ତ ଆମେ ଯାଉଛୁ। ଆମେ ପଲେଇ ଆସ୍ଲୁ ଘରକେ। ତାପରେ ତରବୁଜ ଖାଇବାର୍ ଲାଗି ମନ୍ ଲାଗଲା ବେଲେ ତରବୁଜ କାଟଲି, ସମସ୍ତେ ମିଶିକିରି ତରବୁଜ ଖାଇଲୁ। ତାପରେ ଆମେ ଖାଇଲୁ ଏଇଟା ଭାତ୍। ଘର୍ ଭିତରେ ବହୁତ ଗରମ ଲାଗୁଥିଲା, ସେଥିଲାଗି ବାହାରେ ଖାଇଲୁ। ବାହାରେ ଖାଇବାର ମଜା ହିଁ ଅଲଗା, ଆପଣମାନେ ବି ଖାଉନ୍, ଜାନିପାରବେ। ଭିଡ଼ିଓଟା ଭଲ୍ ଲାଗଲେ like, comment, share and subscribe କରବାଟା ବିଲକୁଲ ନାଇଁ ଭୁଲବେ। ଜୁହାର, ଜୟ ମା ସମଲେଇ।